ଦେଖୁନ୍, ଇନ ଇ ଚାଷ୍ ଅଛେ, ସେ ଇ ଚାଷ୍ ଉପରେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କଲା ବେଲେ ଆପଣଙ୍କ ଇ ଚାଷ୍ ଆପ୍ସ ଓପନ୍ ହେଇଯିବା। ଓପନ୍ ହେଲା ପରେ ଆପଣମାନେ ଦେଖୁନ୍, ଇନ ମାଇ ଟାସ୍କ ଅଛେ, ତାର୍ ଉପରେ ଆପଣମାନେ କ୍ଲିକ୍ କରିଦେବେ। ମାଇ ଟାସ୍କକେ ଛିଲା ପରେ ଟିକେ ୱେଟ୍ କରବେ। ଇନ ଦେଇଦେଇଛେ ଯେ ଦେଖୁନ୍, ଅପଲୋଡ଼ ପେଣ୍ଡିଂ, ସର୍ଭେୟର ପେଣ୍ଡିଂ, ଅପଲୋଡ଼ ଅଛେ। ଆପଣମାନେ କାଣା କରବେ, ଯେତେ ଯଦି ଅପଲୋଡ଼ ଅଛେ ବେଲେ ଇଟା ଅପଲୋଡ଼ ନ ଶୋ କରବା, ଯେତେ ସର୍ଭେ ଯଦି କରବାର ଅଛେ ବେଲେ, ପେଣ୍ଡିଂ ହିସାବେ ଅଛେ ବେଲେ, ଆପଣମାନେ କାଣା ସର୍ଭେ କରବେ ବେଲେ ସର୍ଭେ ଉପରେ କ୍ଲିକ୍ କରିଦେବେ। ସର୍ଭେ ଉପରେ କ୍ଲିକ୍ କଲା ବେଲେ ଆପଣମାନେ ଇନ ଟୋଟାଲ୍ ପ୍ଲଟ୍ ଦେଇଦେଇଛେ, ଯାହାଟା ବେଲେ ଆପଣ ସର୍ଭେ କରବେ, ଅଟୋମେଟିକ୍ ତାହାକେ ଇନ ଷ୍ଟାର୍ଟ ସର୍ଭେ ଅଛେ, ଛିଦେଲେ ଡାଇରେକ୍ଟ ନେଇଯିବା ଆପଣଙ୍କର ସେ ପ୍ଲଟ୍କେ ଆଉର୍ ଆପଣଙ୍କର ଲୋକେସନ୍ ବାହାରିଯିବା। ଦେଖୁନ୍, ମୁଇଁ ପାଖରଟା ଗୁଟେ ଦେଖେଇ ନଉଛେଁ, ଯେନ୍ଟାକି ମୁଇଁ ଇନ ସର୍ଚ୍ଚ କରିଦେମି। ସର୍ଚ୍ଚ କରି କରି ମୁଇଁ ଦେଖେଇ ଦଉଛେଁ। ସର୍ଚ୍ଚ କରି ଦେଖେଇ ଦେଲା ବେଲେ ଦେଖୁନ୍, ଇଟା ତାର୍ ଫାର୍ମର୍ ନାଁ ଆସିଗଲା, ପ୍ଲଟ୍ ଆସିଗଲା, ଗାଁ ନାଁ ଆସିଗଲା। ଇନ ଷ୍ଟାର୍ଟ ସର୍ଭେୟର ଅଛେ, ତାର୍ ଉପରେ ଆପଣମାନେ ଛିଦେବେ। ଛିଲା ପରେ ସେ ଲୋକେସନ୍କେ ନେଇଯିବା ଯେନ୍ ପ୍ଲଟ୍ର। ଆଉର୍ ନିଜର୍ ଲୋକେସନ୍ ଯଦି ନାଇଁ ଆସୁଛେ ବେଲେ ଇନ ଦେଖୁନ୍, ବିନ୍ଦୁ ଚିହ୍ନା ଅଛେ, ତାହାକେ ଆପଣମାନେ ବାରମ୍ବାର କରିବେ ବେଲେ ସେ ଲୋକେସନ୍କେ ନେଇଯିବା। ତାର୍ ଡିଷ୍ଟାନ୍ସ ତଲେ ଦେଇଦେଇଛେ, କେତେ ଡିଷ୍ଟାନ୍ସରେ ଅଛେ, କେତେ 6 ମିଟରରେ ଅଛେ। ଆପଣମାନେ ରିଫ୍ରେଶ୍ କରିବେ ବେଲେ ଆଉର୍ ବି ପାଖ୍କେ ଆସିଯିବା। ସବୁ ଠିକ୍ ହେଲା ପରେ ଆପଣମାନେ କାଁକେ 50 ମିଟରରେ ଆପଣଙ୍କୁ ଫଟୋଟା କ୍ୟାପଚର୍ କରବାକେ ପଡ଼ବା। ଆପଣମାନେ ଯେତେ ପାଖ୍କେ ଯାଇପାରବେ ବେଲେ ହେତେ ବଡ଼େ। ଜିରୋ ଡିଷ୍ଟାନ୍ସରେ ଯଦି ଫଟୋ ଘିଚିଲେ ବେଲେ ଆଉ ଟିକେ ଭଲ୍ ଏ। ଦେଖୁନ୍, ଇନ ନେକ୍ସଟ୍ର ଅପସନ୍ ଅଛେ, ସେ ନେକ୍ସଟ ଉପରେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କଲା ବେଲେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି କ୍ରପ୍ ସର୍ଭେ ଦେଇଦେଇଛେ, ତାର୍ ଜମିର ଓନର୍ ନାଁ ଦେଇଦେଇଛେ, ତାର୍ ଫାର୍ମରର ଏରିଆ ଦେଇଦେଇଛେ ହେକ୍ଟର ହିସାବେ। ଆପଣମାନେ ଯଦି ତାହାକେ ଯଦି ଆଡ଼୍ କରବାର ଅଛେ ଫାର୍ମରକେ ବେଲେ ଆପଣମାନେ ଆଡ଼୍ କଲ୍ଟିଭେଟରରେ କରବେ। ଏଟାକେ ଆପଣମାନେ କିଛି କରବେ ନାଇଁ, ଛାଡ଼ିଦେବେ। ତାପରେ ନେକ୍ସଟକେ କରିଦେବେ। ଦେଖୁନ୍, ଆଉ ଗୁଟେ ପେଜ୍ ଓପନ୍ ହେଲା ପରେ ଇନ ଦେଇଛେ ଫାର୍ମର ନାଁ ଦେଇଦେଇଛେ, ତାର୍ ବାଲାନ୍ସ ବେଲେ ଏରିଆ ଦେଇଦେଇଛେ। ଆଉ ତଲେ ଇନ ଦେଇଦେଇଛେ ଯେନ୍ଟାକି ନନ୍ ଏଗ୍ରିକଲଚର୍ ବେଲେ ଯେନ୍ଟାକି ଚାଷ୍ ନାଇଁ ହେବାର୍ ସେ ଜମିଟା। କେନ୍ ଚାଷ୍ ନାଇଁ ହେବା? କାଏଁ ଗୁଟେ ଜମିଟେ ଚାଷ୍ ହଉଛେ, ଫାଲେ ବୋରୱେଲ୍ ଅଛେ, ଆଉ କି ଫାଲେ ମୁଡ଼ାଟେ ଅଛେ, ଫାଲେ ତଲର୍ ଜମିଟେ ଚାଷ୍ ହଉଛେ ବେଲେ ସେ ହିସାବେ ଆପଣମାନେ ଇନ ବାଛିଦେବେ, ୟେସ୍ କରିଦେବେ। ୟେସ୍ କଲା ପରେ ଇନ ଗୁଟେ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଇନ ଦେଇଦେଇଛେ କି ଘରଟେ ଅଛେ। ଦେଖୁନ୍, ଇନ ମୁଇଁ ହାଉସ୍ଟେ କରିଦେଇଛେ। ହାଉସ୍ କଲା ପରେ ଘର୍ ପାଖେ ଜମିଟେ ଅଛେ, ବନା ହେଇଛେ, ଆଉର୍ ସେ ଇନ ଜମିଟେ ଅଛେ, ସେ ହିସାବେ ବାଛିଦେବେ। ନାହେଲେ ଇନ ଦେଖୁନ୍, ପନ୍ ଲେକ୍ ଅଛେ, ମୁଡ଼ାଟେ ଅଛେ, ମୁଡ଼ା ପାଖେ ଜମି ଏ, ସେ ହିସାବେ ଆପଣମାନେ ଇନ ସବୁ ବାଛି ପାରବେ। ଯଦି ନାଇଁ ନ ବେଲେ ଆପଣମାନେ ନୋ କରିଦେବେ। ଦେଖୁନ୍, ଯଦି ଘର୍ ଅଛେ ବେଲେ ଆପଣମାନେ ୟେସ୍ କରିଦେବେ, ସେ ଜମିନ ୟେସ୍ କରିଦେବେ। ୟେସ୍ କଲା ବେଲେ କେତେ ହେକ୍ଟରରେ ଆପଣ ସବୁ ହେକ୍ଟରରେ ଭାଗ କରିବେ, କେତେ ହେକ୍ଟରରେ ସେ ଘରଟା ଅଛେ ଆପଣମାନେ କରିଦେବେ। ଯଦି ଆପଣ ଜମି ଏକଡ଼େ ଅଛେ ବେଲେ 20 ଡିସମିଲ୍ ଘରେ ବେଲେ 20 ଡିସମିଲ୍ ହିସାବେ ଆପଣ ହେକ୍ଟର କରିଦେବେ। ହେକ୍ଟରକେ ଭାଗ କରି କରି ଆପଣମାନେ ଇନ ଫଟୋଟେ ନେଇଯିବେ। ଦେଖୁନ୍, ଇ ହିସାବେ ଫଟୋଟା ନେଇଯିବେ। ଇ ହିସାବେ ଫଟୋ ନେଲା ପରେ ମୁଇଁ ନେଇକରି ଦେଖେଇ ନଉଛେଁ। ଦେଖୁନ୍, ଇ ହିସାବେ ଫଟୋ ନେଇକରି ଆପଣମାନେ ତିନିଟା ଫଟୋ ନେବାରେ ପଡ଼ବା, ନାହେଲେ ଦୁଇଟା ନେଲେ ବେଟର୍ ଏ। ନେଇକରି ଆପଣମାନେ ନେକ୍ସଟ କରିଦେବେ। ଇନ ଜମିର ପରିମାଣ ଭରିଦେବେ, ଯେନ୍ଟାକି ମୁଇଁ ଭରି ଦଉଛେଁ। ଇ ହିସାବେ ଜମିର ପରିମାଣ ଭରିକରି ଆପଣମାନେ ନେକ୍ସଟ ଉପରେ କ୍ଲିକ୍ କରିଦେବେ। ନେକ୍ସଟ ଉପରେ କ୍ଲିକ୍ କଲା ବେଲେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା। ସେଟା ବି ଯେତେ ଜମି ସେନ ଦେଇଛ, ସେତେ କଟିକରି ଇନ ଦେଖ, ବାଲାନ୍ସରେ କମିଗଲା। ତାପରେ ଇନ ୱେଷ୍ଟ ଅର୍ ଭ୍ୟାକେଣ୍ଟ ଲ୍ୟାଣ୍ଡ, ଯେନ୍ଟାକି ଯଦି ଖାଲି ଅଛେ ବେଲେ ସେ ଜମିଟା ୟେସ୍ କରବେ, ନାହେଲେ ନୋ କରବେ। ଖାଲି କାଏଁ ଯେ ଥିବା, ଗଛ୍ କୁଟ୍ ଅଛେ କି ଢୁଡ଼ା ନଲିଆ ଅଛେ କି ଚାଷ୍ ନି ହେବାର୍ ବେଲେ ଆପଣ ଭ୍ୟାକେଣ୍ଟ ଲ୍ୟାଣ୍ଡ ୟେସ୍ କରବେ, ନାହେଲେ ନୋ କରବେ। ବେଲେ ମୋରଟା ଖାଲି ନାଇନ ବେଲେ ମୁଇଁ ନୋ କରିଦଉଛେଁ। ତାପରେ ଆପଣ ନେକ୍ସଟ କରିଦେବେ। ଅଲରେଡ଼ି ହାରଭେଷ୍ଟିଂ ଦେଇଦେଇଛେ। ହାରଭେଷ୍ଟିଂ ବେଲେ ଅମଲ୍ ହେଇ ସାରିଲାନ କେ ବୋଲୁଛେ। ଆମରଟା ତ ଅମଲ୍ ନାଇଁ ହେବା, ଧାନ୍ ଏବେ ତ ରୁଆ ହେଇଛେ ବେଲେ ଆପଣମାନେ ନୋ କରିଦେବେ। ନୋ କରି କରି ଇନ ନେକ୍ସଟ ଅଛେ, ନେକ୍ସଟ କରିଦେବେ। ତାପରେ ଆସିଗଲା ଆଉ ଗୁଟେ ଅପସନ୍, ଯେନ୍ଟାକି ଆପଣଙ୍କୁ ଇମ୍ପୋର୍ଟାଣ୍ଟ ଏ, ପେରିନାଲ୍, ବେରିନାଲ୍ ଓ ସିଜନାଲ୍। ଏ ତିନିଟା ଜିନିଷ୍କେ ଧ୍ୟାନ ଦିଅନ୍। ଦେଖୁନ୍, ମୁଇଁ ଦେଇ ଦଉଛେ ପେରିନାଲ୍। ପେରିନାଲ୍ରେ ଯଦି ଆପଣମାନେ ୟେସ୍ କରିଦେବେ ବେଲେ ତାକେ ଆଡ଼୍ କରବାକେ ପଡ଼ବା। ଯଦି ଆଡ଼୍ ଯଦି କରୁଛନ୍ ବେଲେ କେନ୍ କେନ୍ ଚାଷ୍ରେ ଆଡ଼୍ କରିପାରବେ? ଦେଖୁନ୍, ପେରିନାଲ୍ ଅଛେ, ତାପରେ କ୍ରପ୍ ନାଁ ଦେଇଦେଇଛେ। କ୍ରପ୍ ନାଁ ଯେତେବେଲେ ଉଠେଇଦେବେ, ଇନ ଟୋଟାଲ୍ ଆସିଯିବା। ପେରିନାଲ୍ର ଅପସନ୍ ହଉଛେ, ମୁଇଁ ଆପଣଙ୍କୁ ବତେଇ ଦଉଛେ, ପେରିନାଲ୍ ହଉଛେ ଯେନ୍ଟାକି 2 ବଛରରୁ ଅଧିକ୍। କଥା ଆମ୍ ଗଛଟେ ଅଛେ, ଆମ୍ ଗଛଟେ ଇଟା ଲଙ୍ଗ୍ ଲାଷ୍ଟିଂ ଗଛଟେ ବେଲେ ଆପଣ ପେରିନାଲ୍ରେ ଯାଇପାରବେ। ଆମ୍ ଗଛ୍ ହେଲା, ମାୟା ଗଛ୍ ହେଲା, ଯେନ୍ଟା ବେଶୀ ଦିନ୍ ଯୋ ଯିବା। ଆଉ ଗୁଟେ ଅପସନ୍ ଅଛେ, ଯେନ୍ଟାକି ବେରିନାଲ୍ କହେସନ୍। ଆପଣମାନେ ଯଦି ୟେସ୍ କରିଦେଲେ ବେଲେ ଆଡ଼୍ କ୍ରପ୍ ଅଛେ, ଆପଣ ଆଡ଼୍ କ୍ରପ୍ କରବାକେ ପଡ଼ବା, ତାର୍ କ୍ରପ୍ ନାଁ ବି ବାଛବାର୍କେ ପଡ଼ବା। ଇ ସବୁ ଆପଣମାନେ ଇନ ବାଛିଦେବେ। ବେଲେ ଯେନ୍ଟାକି ବେରିନାଲ୍ ବେଲେ ଯେନ୍ଟାକି ବଛରକିଆ ଚାଷ୍ ଏ, ଆଖୁ ହେଲା, କେଲା ହେଲା, ଇ ହିସାବେ ଦେଖୁନ୍, ଇଟା ତାର୍ ଅପସନ୍ ଦେଇଦେଇଛେ ଚାରିଟା କି ପାଞ୍ଚଟା, ଆପଣମାନେ ଦେଖିପାରବେ, ସେଇ ହିସାବେ ଆପଣମାନେ ବାଛି ପାରବେ। ଯଦି ଆପଣଙ୍କର ଯଦି କେନ୍ସିଟା ନେନ, ବାଇଏନିଆଲ୍ ନେନ କି ପେରେନିଆଲ୍ ନେନ ବେଲେ ଆପଣମାନେ ନୋ କରିଦେବେ। ବାଇଏନିଆଲ୍‌କେ ବି ନୋ କରିଦେଲେ ସିଜନାଲ୍‌କେ ଆପଣଙ୍କୁ ୟେସ୍ କରବାକେ ପଡ଼ବା। ସିଜନାଲ୍ ବେଲେ କାଣା, ଯେନ୍ ତ ନା କି ମୁଗ୍, ବିରି, ସିଜନ୍ ହିସାବେ ଯେନ୍ଟା ଚଲୁଛେ, ପାତଲଘଣ୍ଟା ହେଲା, ଧାନ୍ ହେଲା, ଇ ହିସାବେ ଆପଣମାନେ ଦେଇପାରବେ, ଝୁନଗା ହେଲା, ସବୁ ଦେଇପାରବେ। ଦେଖୁନ୍, ମୁଇଁ ସିଜନାଲ୍‌ରେ ଛିଦେଲି, ତାପରେ ୟେସ୍ କରିଦେଲି। ୟେସ୍ କଲା ବେଲେ ଆଡ଼୍ କରିଦଉଛେ ବେଲେ ଆମରଟା କାଣା ହେଇଛେ, ରାଇସ୍ ହେଇଛେ। ବେଲେ ମୁଇଁ ଇନ ଧାନ୍‌କେ ପେଡ଼ି ଦେବେ, ନାହେଲେ ରାଇସ୍। ବେଲେ ଇହାନି ତ ରାଇସ୍ ଆସୁଛେ, ରାଇସ୍ ଲେଖିଦେବେ। ରାଇସ୍ ଲେଖ୍ଲା ବେଲେ ଆସିଯିବା। ତାପରେ କ୍ରପ୍ ଭେରାଇଟି ବେଲେ ହାଇବ୍ରିଡ଼ କରିଦେବେ। ତାପରେ ସୋଇଂ ଡେଟ୍ ଆପଣ କେଭେ ବୁନିଛନ୍, ପ୍ରାୟ ଆପଣ ଜୁନ୍ ମାସ୍ ଦେବେ। ମୁଇଁ ପ୍ରାୟ ଜୁନ୍ ଦଉଛେଁ। ଜୁନ୍ ଦେଲା ପରେ ଆପଣମାନେ ଆଭେଲେବୁଲ୍ ସେକ୍ସନ୍, ଯଦି ଆଭେଲେବୁଲ୍ ସେକ୍ସନ୍‌ରେ କେନ୍ତା କରବେ, ଦେଖୁନ୍, ଇନ ଯଦି ଯେତେ ଅଛେ, ଯେନ୍ ହିସାବେ ଅଛେ, ଆପଣମାନେ ଲେଖିଦେବେ। 0.5179 ପୁରା ଲେଖିଦେଲେ, ଇନ ଜିରୋ ହେବାର୍ କଥା। ତାପରେ ଇରିଗେସନ୍ ବେଲେ ଆପଣଙ୍କର ନଦୀ, ଇରିଗେସନ୍ ବେଲେ କାଣା କି ଉଠା ଜଲସେଚନ୍‌କେ ବୁଝଉଛେ, ନଏଦ୍‌କେ। ବେଲେ ଆପଣମାନେ ନୋ କରିଦେଲେ ବେଟର୍ ଏ, ନନ୍ ଇରିଗେସନ୍। ତାପରେ ଇନ ଫଟୋଟେ ନେଇଯିବେ, ଫଟୋଟେ ନେଇଯିବେ। ଦେଖୁନ୍, ମୁଇଁ ଫଟୋ ଘିଚି ଦଉଛେ। ଇନ ଦେଖୁନ୍, ଧାନ୍‌ର ଫଟୋଟେ ନେଇଗଲି। ନେଲା ପରେ ଆପଣମାନେ ଇନ ୟେସ୍‌ର ଅପସନ୍ ଅଛେ, ସେ ୟେସ୍‌କେ କ୍ଲିକ୍ କରିଦେବେ, ଫଟୋଟା ଅପଲୋଡ଼ ନେଇଯିବା। ନେଲା ପରେ ଇନ ଆଡ଼୍ କରିଦେବେ, ଆଡ଼୍ ହେଇଗଲା। ନେନ ନେକ୍ସଟ କରିଦେବେ। କାଇଁ ଯେନ୍ଟା ମୁଇଁ ଡେମୋ ହିସାବେ ଦେଖୁଥିଲି, ସେଟା ଜମି ଏ, ଘରବାଡ଼ି ନେନ, ଦୂରେ ଅଛେ, ଅଲରେଡ଼ି ହାରଭେଷ୍ଟିଂ ନେନ, ହାରଭେଷ୍ଟିଂ ଅମଲ ନାଇଁ ହେବାର୍ ତେଲ୍ ନେକ୍ସଟ କରିଦେମି। ତାର୍ ବାଇଏନିଆଲ୍‌କେ ନୋ କରିଦେମି, ବାଇଏନିଆଲ୍‌କେ ବି ନୋ କରିଦେମି, ସିଜନାଲ୍‌ରେ ୟେସ୍ କରି କରି ସେଇ ହିସାବେ ଆପଣମାନେ ସର୍ଭେ କରିପାରିବେ। ଦେଖୁନ୍, ମୁଇଁ ସବୁ ଫିଲ୍ଅପ୍ କରିଦେଲି। ଦେଲା ପରେ ଇନ ଆଡ଼୍ କ୍ରପ୍ ଅଛେ, ଆଡ଼୍ କ୍ରପ୍‌କେ କ୍ଲିକ୍ କରିଦେବେ। ଆଉ ଗୁଟେ ନିଘା କରବେ ଯେ ଇନ ଦେଖୁନ୍, ବାଲାନ୍ସ ଅଛେ, ଆଭେଲେବୁଲ୍ ଅଛେ, ଦୁଇଟା ଠିକ୍ ଅଛେ। ତାର୍ ସିଜନାଲ୍ ଏରିଆ 00 ହେବାର୍ କଥା। ଏ ଜିନିଷଟା ଟିକେ ଧ୍ୟାନ ଦେଖିବେ, 00 ଅଛେ ବୋଲେ ସବୁ ଠିକ୍ ଅଛେ। ଯଦି ନାଇଁ ନ ବୋଲେ ଆପଣମାନେ ଜମିକେ ଭଲ୍ କରି ନାଇଁ ଲେଖି। ସବୁ ଲେଖ୍ଲା ପରେ ଆପଣମାନେ ନେକ୍ସଟ ଅଛେ, ନେକ୍ସଟ କରିଦେବେ। ତାପରେ ଇନ ଗୁଟେ ବକ୍ସଟେ ଅଛେ, ସେ ବକ୍ସ ଉପରେ ଟିକ୍ କରିଦେବେ। ଟିକ୍ କରି କରି ଇନ ସେଭ୍ କରିଦେବେ। ଡାଟାଟା ସେଭ୍ ହେଇଗଲା ଅପଲୋଡ଼ ପେଣ୍ଡିଂରେ, ଆପଣମାନେ ତାକେ ଅପଲୋଡ଼ କରିଦେବେ। ଦେଖୁନ୍, ମୁଇଁ ଅପଲୋଡ଼ କରି କରି ଦେଖେଇ ଦଉଛେଁ। ଇନ ଅପଲୋଡ଼କେ କ୍ଲିକ୍ କରିଦେବେ। ସିଲେକ୍ଟ ହେଇ ସାରିଲା ପରେ ଇନ ଅପଲୋଡ଼ର ଅପସନ୍ ଅଛେ, ସେ ଅପଲୋଡ଼କେ ଛିଦେବେ। ଅପଲୋଡ଼ କଲା ବେଲେ ଦୁଇଟା ନାହେଲେ ଗୁଟେ ଅପଲୋଡ଼ କରବେ, ଜହ ବେଶୀକେ ସିଲେକ୍ଟ କରି ଅପଲୋଡ଼ ନାଇଁ କରବେ, ପ୍ରୋସେସ୍ ଟିକେ ସ୍ଲୋ ନେସି। ଦେଖୁନ୍, ଅପଲୋଡ଼ ଡାଟା ସକ୍ସେସଫୁଲ୍ ହେଇଗଲା, ଡାଟା ଅପଲୋଡ଼ ସକ୍ସେସଫୁଲ୍। ଇ ହିସାବେ ଆପଣମାନେ ସର୍ଭେ କରିପାରବେ। ଯଦି କେନ୍ସିଟେ ଜିନିଷ୍ ଯଦି ନାଇଁ ଜାନଲେ ବେଲେ କମେଣ୍ଟ କରବେ।